ଖୁବ୍ ପିଟୁଛନ୍। ଯ ନା ଯେ ଦେଖିକରି ଆଇବ, କେନ୍ କେନ୍ ଲୁକିକି ଆଇଛନ୍ ଯେ। ସତେ କାଁ? ନାଁ ଗାଁ ବି ପଚରିକରି ଆଇବ। ଏ ମା, କେନ୍ ଆଡ଼େ ଅଛନ୍ ଲୋ? କେନ୍ ଆଡ଼େ ଅଛନ୍? ସେ ଆମର୍ ବାରି ଆଡ଼େ ତ ଆମର୍ ଟାଟି ପିଟୁଥିଲେ ଲୋ, ଯ। ସତେ କାଁ? ହୁଁ। କେନ୍ ଆରେ ପିଲାମାନେ? ଆଇସ୍କ୍ରିମ, ଆରେ ନନି। ଆଇସ୍କ୍ରିମ, ଗୁପଚୁପ, ଗୁପଚୁପ, ଚୁପ, ଚୁପ। ନଡ଼ିଆ ବାଲା, ନଡ଼ିଆ ବାଲା, ନଡ଼ିଆ ବାଲା। କେନ୍ ଆଗୋ ପିଲାମାନେ? ଆରେ ଟୁକେଲ। ଏ ମା, ବହୁ ଲୋ। ହଁ। ମତେ ଟୁକେଲ କହୁଛନ୍ ଲୋ। ସତେ କେଁ? ହଁ, ହଁ। ହଁ, ବିହା ନାଇଁ ହେଇଥିବେ ବାଲ ବୋଲିକରି ଏନ୍ତା ବୋଲୁଛନ୍ ଭୁର୍ତେ ଗିରିପାତ୍ର। ସତେ କେଁ? ଯେନ୍ ଆଗୋ ବାବୁମାନେ, ତମେ କେନୁ ଆଇଛ? ତମର ନାଁ ମାନେ କାଁ କାଁ ନା? ସୁନ୍ଦରୀ, ଆଗୋ ସୁନ୍ଦରୀ। ତମର ହେ ଆଧାର କାର୍ଡଟା କହ। ବାବୁ ନାଁ ହଉଛେ ନୀଳାଞ୍ଚଳ। ହଁ, ହଁ। ବରଗମୁଡ଼ାର ଘର। ହଏ, ହଏ। ନନୀ କୁଳର ସମୁନ୍ଦାର, ହାତ ମାରିଦେଲେ ଝରେ କାଦର। ମୋର୍ ନାଁ ହଉଛେ ମଦନ ବାରିକ, ତାଲବେଡ଼ା ଆମର ଘର, କବି କବି ଯା। ସତେ କାଁ? ଏ ବହୁ। ହଁ। ମା, ସେମାନେ ପରେ ସେ ଆମର ଠେଲକମୁଡ଼ାନୁ ନୀଳାଞ୍ଚଳ ଆରୁ ତାଲବେଡ଼ାନୁ ମଦନ ବିଭାର ପରେ ଆଇଛନ୍। ହେଟା ନାଇଁ ହେଇପାରେ, ତାଙ୍କର ଅରିଜିନାଲ ନାଁ ପଚରିକରି ଆସ। ସତେ କାଁ? ଯେନ୍ ଆଗୋ ବାବୁ, ହଁ, ହଁ। ତମର ହେ ନାଁ ମାନେ ନାଇଁ ଚଲେ। ତମର ଅରିଜିନାଲ ନାଁ ମାନେ କାଁ କାଁ ନା ଯେ? ହଁ, ହଁ। ହେଟା ଟିକେ କହ। ସତେ କାଁ? ମୁଇଁ ଆଇଛେ ଗୋପାପୁରରୁ, ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର, ନନ୍ଦ ଯଶୋଦାଙ୍କର ତନୟ ମୁଇଁ। ସତେ କାଁ? ସେ ତୁମର ଭଞ୍ଜା ଆଇଛନ୍ ବୋଲିକରି କହିଦେବ ଯ। ଏ ବହୁ, ଏ ବହୁ ଲୋ। କାଁ ବୋଲିଲୁ? ଏ ମା, ସେମାନେ ପରା କୃଷ୍ଣଚନ୍ଦ୍ର ଆଇଛନ୍ ଗୋପପୁରରୁ, ତମର ଭଞ୍ଜା ପରେ। ନାଇଁ, ମତେ ବିଶ୍ୱାସ ନାଇଁ ଲାଗବାର, ଜଣେ ଆଇଥିବେ ବୋଲିକରି ଆର୍ ଜଣେ ବି ଆଇଛନ୍ କାଁ, ସେ ତାକର ସାଙ୍ଗେ ଆବାଜ ମତେ ଶୁଭୁଥିଲା। ଯ ଦେଖ, ଆର୍ ଜଣେ କିଏ ଆଇଛନ୍ ପଚର। ସତେ କାଁ? ଯେନ୍ ଆଗୋ ବାବୁ। ହଁ, ହଁ। ତମେ ଏକଲେ ଆଇଛ କି କିଏ କିଏ ଆଇଛ? ମୋର୍ ସଖା ବି ଆଇଛନ୍ ଗୋ। ଦୁଇ ଲୋକ୍ ଆଇଛ। ହଏ, ବୋଲେ ହଏ। ତାଙ୍କର ନାଁ କାଁ ନା ଗୋ? କହିଦେ ପିଲା ତୋର୍ ନାଁ। ହଁ, ହଁ। ହଁ। ଦିଆ ପଡ଼ବା ବାଧ୍ୟ। ବାବୁ ନାଁ ହଉଛେ କୃଷ୍ଣଚନ୍ଦ୍ର, ଗୋପପୁରା ଘର। ମୋର୍ ନାଁ ଟଙ୍ଗ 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 14-15। ଖପର ଭିତରେ ଆମର ଘର, ବୁଝା। ଏ ମା, ବହୁ ଲୋ। ଜଣଙ୍କର ନାଁ ପରା କୃଷ୍ଣଚନ୍ଦ୍ର। ଆର୍ ଜଣଙ୍କର ନାଁ କାଣା ଜାନିଛ? କାଣା ଲୋ? 14-15। ହେନ୍ତା କାଏଁ? ହଏ, ହଏ। ଯଦି କୃଷ୍ଣ ଆଇଛନ୍ ଲୋ ବନି, ହଁ। କଥାରେ ପଚରାମାର କହିପାରବେ କାଁ? ଯ ତ ବନି ପଚରି ଆଇବ। ପଚରି ଆଇବ ଯେ କହିପାରବେ କାଁ ଯେ? ହଁ, ହଁ। ସତେ କାଁ? ବାବୁ ଗୋ। ହଁ। ତମେ ଯଦି ସତେ ଶ୍ରୀ କୃଷ୍ଣଚନ୍ଦ୍ର ଆଇଛ, ହଁ, ହଁ। ବେଲେ ମୋର୍ ବହୁ ଗୁଟେ କଥାଟେ ପଚରାବେ। ଯେ ତମର ବହୁର ମୁହେଁ ଲାଜ ସରମ ଅଛେ କି ନି ଗୋ? କାଣା କାଣା? ହାଁ? କାଣା, କାଣା କହ ତ? ବାବୁ, ଜଣେକର ଘରକେ ଯଦି ଜଣେ କୁନୁଆ ଗଲା ବେଲେ କେନ୍ତା ମାଇନ୍ ଧାଇଁ ଦେସନ୍? ଆମର୍ ଘରକେ ଆଇକେ ଆମକୁ ଲାଜ ସରମ ମୁଙ୍ଗାବ। କେନ୍ଟା ତମର ଘର? ଆମର୍ ଘର ତ। ଇଟା ମୋର୍ ମାମୁ ଘର ଘର। କେନ୍ ମାମୁ ଗୋ? ମୋର୍ ନେପାଲ ମାମୁ ଗୋ। ହାଁ? ମୋର୍ ନେପାଲ ମାମୁ। ଏ ତ ଚନ୍ଦା ହେଲାନ, ଚନ୍ଦା, ଚନ୍ଦା। ଯେ ଶୁନେ ତ ଏ ପିଲା। ହଁ, ହଁ। ଯେ କୁନୁଆ ଯାସନ୍ ନିଜର ଘରକେ। ହଁ, ହଁ। ଆଗ ପହଲା ପାନ୍‌ଟେ ଦେସନ୍, ପାନ୍ ଗଣ୍ଡେ ଦେବେ, ଖଟ୍‌ଟେ ପାରି ଦେବେ, ଆର୍ ବସି ସାରଲା ପରେ ସୁଆଲି, ସୁଆଲି ପଚରା ତ କିନି? ହେଟା ନାଇଁ ସେ, ମୋର୍ ବହୁ ଗୁଟେ କଥାଟେ ପଚରାବେ। ଯଦି ତମେ କୃଷ୍ଣଚନ୍ଦ୍ର ଭଗବାନ ଆସିଛ ବେଲେ କହିପାରବ କେଁ? ଯେ ବାବୁ ଗୋ। ହଁ, ହଁ। ତମେ ଠିକ୍ କଥା କହୁଛ। ଯେହେତୁ ଘରକେ ଆସିଛନ୍, ହଏ ଗୋ। ମାନେ ଅତିଥି ହଉଛନ୍ ଭଗବାନଙ୍କର ସହିତ ସମାନ। ହଏ ଗୋ। ଜାନିଛ କି ନି? ହଁ, ହେଲେ ହଁ। ତମେ ଟାଇମ ଟେବୁଲ ନାଇଁ ଜାନି ପାରଲ ଗୋ ବା। ଆର୍ ତମେ ପଲେଇ ଆଇଛ ଏତ୍କି ରାତିରେ, ଲୋକେ କାଁ ବୋଲବେ କହ ତ? ଇବା ମାମୁ ଘରକେ ଆବାର୍ ଥିରେ ଟାଇମ ଟେବୁଲ କାଣା ଦେଖବା ବୋ? ତାରପରେ ଆର୍ ଗୁଟେ କଥା, କାଣା ଜାନିଛ? କାଣା ଗୋ? କହମି ତ? କହ, କହ। ଅଧ ରାତିରେ ଆଇଛ ତମେ, ଦିନ ବେଲି ଆଇଥିତ ବେଲେ ଭଲ୍ ହେଇଥିତା, ଜାନିଛ କି ନି? ସତେ କାଁ? ସତେ ଗୋ ବାବୁ। ହଁ, ହଁ। ସେଥିର୍ ଲାଗି ଆର୍ ଗୁଟେ କଥା, ଏତେ ଏତେ ମୁନି ଋଷି ତପସ୍ୟା ଯଜ୍ଞ କରି କରି ଯେନ୍ ପ୍ରଭୁଙ୍କୁ କୃଷ୍ଣଚନ୍ଦ୍ର ଭଗବାନଙ୍କୁ ପାଇ ନାଇଁ ପାରବାର ଯୁଗ ଯୁଗ ଧରି କରି ତପସ୍ୟା କରି କରି ସେମାନେ ଆଜି ନିଶାରଥି ପର ଘରକେ ନିଜେ ଉପସ୍ଥିତ ହେବେ ବୋଲିକରି ମତେ ବିଶ୍ୱାସ ନାଇଁ ଲାଗବାର। ସତେ କାଁ? ବାବୁ, ତମର କେଡ଼େ ନେ ଭାଗ୍ୟ ଦେଖ, ସ୍ୱୟଂ ଭଗବାନ ତମର ଘରକେ ଆଇଛନ୍। ସେଥିଲାଗି କଥାଟେ ପଚରାମା ନା। ଆଗୋ, କଥାଟେ କହେମି କାଁ? କାଣା ଗୋ? ଯଦି ଆମକେ ଘରକେ ଢୁକାବ, ତମକେ ମହାପୁରୁ ଛୁଆ ହେବା ଗୋ। ନାଇଁ ଗୋ ପିଲା, ମୁଇଁ ପଚରଉଛେଁ, କଥାଟେ କହେଲେ ଯାଇକରି ବିଶ୍ୱାସ କରମୁ ତାପରେ। ହଁ, ହଁ। ଆର୍ ଜୟ ଜୟ ଗୋ ଜଗନ୍ନାଥ। ଆର୍ ଜୟ ଜୟ ଗୋ ଜଗନ୍ନାଥ। ନାଥ। ଆର ନାଥ ଜନର ନାଥ, ଜୟ ଜୟ ଗୋ ଜଗନ୍ନାଥ। ବାବୁ ଗୋ, ହଁ, ହଁ। ତାହେଲେ କହବ ଗୋ ପିଲା। ହଁ, ହଁ। ଆର୍ ଜୟ ଜୟ ଗୋ ଜଗନ୍ନାଥ। ଜୟ ଜୟ ଗୋ ଜଗନ୍ନାଥ। ଓ ନାଥ ଜନର ନାଥ, ଜୟ ଜୟ ଗୋ ଜଗନ୍ନାଥ। ତୁମ୍ଭ ଶ୍ରୀ ଚରଣ ବିନ୍ଦେ, ତୁମ୍ଭ ଶ୍ରୀ ଚରଣ ବିନ୍ଦେ, କୋଟି କୋଟି ମୋର ଦଣ୍ଡବତ, ଜୟ ଜୟ ଗୋ ଜଗନ୍ନାଥ। ଦିନେ କେନ୍ତା ହେଇଥିଲା ଜାନିଛ ଲୋ ବନି? କହିଦେମା ବାବୁ ଘରକୁ ନାଇଁ କାଁ? ଆର୍ ତ୍ରେତୟା ଯୁଗର କାହାଣୀ। ମୁଁ ସୀତା ତୁର ଭଉଣୀ, ମୁଁ ସୀତା ତୁର ଭଉଣୀ। ତ୍ରେତୟା ଯୁଗର କାହାଣୀ। ମୁଁ ସୀତା ତୁର ଭଉଣୀ, ମୁଁ ସୀତା ତୁର ଭଉଣୀ। ପଞ୍ଚବଟୀ ବନେ ଥିଲା, ପଞ୍ଚବଟୀ ବନେ ଥିଲା, କହ କହ ଏ କଥା ତ, ଜୟ ଜୟ ଗୋ ଜଗନ୍ନାଥ। ନନି ଲୋ, ଆର୍ ଦିନେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ପଞ୍ଚବଟୀ ବନରେ ରହେଲା ଟାଇମରେ। ହଁ, ହଁ। ସେଇ ଜାଗାରେ ଲୋ ବନି, ହଁ। ଦଶାନନ ରାବଣ ମତେ ଯେତେବେଲେ ଚୁରେଇ କରି ନେଲା ଲୋ ବନି, ହଁ। ମୃଗୟାକେ ଯେତେବେଲେ ଗଲି, ହଁ, ହଁ। କେନ୍ତା ହେଇଛି ଜାନିଛ? ହଁ, କେନ୍ତା ହେଇଥିଲା? କହମା ତ, ଆର୍ ମୁଁ ଥିଲି ମଡ଼ି ଗାଁ ତଲେ। ତୁମେ ଗଲ ମୃଗୟାରେ, ତୁମେ ଗଲ ମୃଗୟାରେ। ମୁଁ ଥିଲି ମଡ଼ି ଗାଁ ତଲେ, ତୁମେ ଗଲ ମୃଗୟାରେ, ତୁମେ ଗଲ ମୃଗୟାରେ। ସେଠାରୁ ଚୁରେଇ ନେଲା, ଆର୍ ସେଠାରୁ ଚୁରେଇ ନେଲା ଆସି ସେହି ଦଶମାଥ, ଜୟ ଜୟ ଗୋ ଜଗନ୍ନାଥ। ନନି ଲୋ, ଯେତେବେଲେ ସେଇ ପଞ୍ଚବଟୀ ବନରୁ ସେଇ ଦଶାନନ ରାବଣ ମତେ ଚୋରି କରିକି ନେଇଗଲା, ଗୁଟେ କଥା ମତେ ଏଇନେ କାଣା କଷ୍ଟ ଲାଗୁଛି ଜାନିଛ? କହେମି ତ, ଲକ୍ଷେ ଯୋଜନରୁ ଗଜ ଡାକିଥିଲା, ଶୁଣିଥିଲେ। ଇଟା ପରେ କୃଷ୍ଣଚନ୍ଦ୍ର ଭଗବାନ ହେଲେ ମୁଇଁ, ହେ ପ୍ରଭୁ ଶ୍ରୀରାମଚନ୍ଦ୍ର ଭଗବାନ ବୋଲିକରି କେତେ ରଡ଼ିଛେ, ମତେ ରକ୍ଷା କର ପ୍ରଭୁ, ହେ ହରି ମତେ ରକ୍ଷା କର ବୋଲିକରି କେତେ ମୁଇଁ କ୍ରୋଧରେ କାନ୍ଦିଛେ। ହେଲେ କେତେ ଦୂର ଯାଇଥିବେ ପଞ୍ଚବଟୀ ବନରୁ କହ ତ? ନାଇଁ କାଁ? 20 ମିଟର କି 30 ମିଟର ଭାଲ ଯାଇଥିବେ। ହଏ, ହଏ। କି 2 କିଲୋମିଟର ଭାଲ ଯାଇଥିବେ। ହେଲେ ଲକ୍ଷେ ଯୋଜନରୁ ସେଇ ଗଜ ଡାକିଥିଲା ଶୁଣିଥିବେ। ହଁ। ମୁଇଁ ଡାକିଲେ ଏତେ ଗୁଲଗୁଲା ହେଇକରି ଯେ କେନ୍ତା ନାଇଁ ଶୁନି ପାରଲେ। ଏ ବାବୁ। ଇଟା ପରେ ସେ ଭଗବାନ କେଡ଼େ ଜୀବନ ମାରୁ ଭଗବାନ ଦେଖ ତ ଯେ। ହଏ, ହଏ। ନାଇଁ କାଁ? ହଏ ନା। କହେମା ତ, ସେଥିଲାଗି ଲୋ ବନି। ହଁ। ମୁଇଁ କାଁ ବୋଲିକି ଡାକଲି ଜାନିଛ? ହଁ, କାଁ ବୋଲିଲ? ଡାକିରି ରଖ ହେ ରାମ, ମତେ ନେଗୁଚି ରାବଣ, ମତେ ନେଗୁଚି ରାବଣ। ଡାକିରି ରଖ ହେ ରାମ। ମତେ ନେଗୁଚି ରାବଣ, ମତେ ନେଗୁଚି ରାବଣ। କିମ୍ପା ନ ଶୁଣିଲ କର୍ଣ୍ଣେ, କିମ୍ପା ନ ଶୁଣିଲ କର୍ଣ୍ଣେ, ବିପିନର ଏ ଲିଖିତ। ଜୟ ଜୟ ଗୋ ଜଗନ୍ନାଥ। ମାମୁଁ ଗୋ, ବାବୁ ଘରକୁ ଇନେ ପ୍ରଶ୍ନ ରହଲା ଆମର। କାଣା ଜାନିଛ? କହିଦେମା ନାଇଁ କାଁ? ଯେ ଲକ୍ଷେ ଯୋଜନରୁ ଗଜ ଡାକିଥିଲା ଶୁଣିଥିଲି। ନାଇଁ କାଁ? କେନ୍ତା କୃଷ୍ଣ ଯେ ଇହାଦେ ଟିକେ ଜଣା ପଡ଼ବା। ଲକ୍ଷେ ଯୋଜନରୁ ଗଜ ଡାକିଥିଲା ଶୁଣିଥିଲେ। ହେଲେ ପଞ୍ଚବଟୀ ବନରେ ଯେତେବେଳେ ପିତା ସତ୍ୟପାଳୀ ଶ୍ରୀରାମଚନ୍ଦ୍ର ଭଗବାନ ଯାଇଥିଲେ, ସୀତା ଦେବୀ ବି ତାଙ୍କର ସହିତ ଯାଇଥିଲେ। ରାମ, ଲକ୍ଷ୍ମଣ ଏବଂ ସୀତା ଯାଇଥିଲେ। ହେଲେ ଯେତେବେଳେ ସେଇ ଦଶାନନ ରାବଣ ସୀତା ଦେବୀଙ୍କୁ ଚୁରେଇ କରି ନେଉଥିଲା, ସେମାନେ ତ ବେଶୀ ଦୂର ନାଇଁ ଯାଇଥିବେ। ନାଇଁ କାଁ? ହେଲେ ମୁଇଁ ରକ୍ଷା କର ପ୍ରଭୁ, ହେ ରାମ, ହେ ରାମ ବୋଲିକି ଡାକଲି। କେନ୍ତା ଏ ମନୁଷ୍ୟ ନାଇଁ ଶୁନଲେ, ତାପରେ ଭଗବାନ। ନାଇଁ କାଁ? କେନ୍ତା ନାଇଁ ଶୁନି ପାରଲ ଯେ ଇ କଥା ମତେ କହ ବୁଝେଇ କରି। ହଁ। କହେବ, କହେବ ତ କହେବ ନା, ହାଲି ଆଜି ଆମର ନନୀ କେନ୍ତା କରବି ଜାନବ। ଜେନା ଗୋ, ଇ କଥା କହେଲେ ଖୁଲବ? ଆମକୁ ବିଶ୍ୱାସ ଲାଗଲେ ଯାଇ। ସତେ କାଁ? ହଁ। ବାବରେ। ସଖା, ହେନ୍ତା ହେଲେ କହିଦେମା ପିଲା। ତମକୁ ବୁଝାଇ କହିବି ପରା। ପରା ପରା ନାଇଁ କଲେ ଆମେ। ଜଲଦି କହ। ବେଲେ ଗଲି ଗଲି ଯିମା କାଁ? ବନା ବନା। ବାବରେ। କାଣା ପଚରେଛନ୍ ଜାନଛୁ କାଁ? ଧନା ମାଛି ଚାବି ଯେ କାଁ ସେ, କୋନୁ ସେ କୋନ କେ, ସେ କୋନୁ ଇ କୋନ କେ। ନାଇଁ ସେ ଗୋ, ତମରଟା ଦେଖମୁ ଟିକେ ବୋଲିଛୁ। ନାଇଁ ଗୋ। ସଖା, କାଣା ପଚରେଛନ୍? ଯେତେବେଲେ ତମେ ସୁବର୍ଣ୍ଣ ମୁରୁଗୁଣି ପଛେ ଧାଇଁଛ, ବାବୁରେ, ସେଇ ସମୟରେ ଆସିକରି ମତେ ସେଇ ଦଶାନନ, ସେଇ ରାବଣ ଚୁରେଇ ନଉଥିଲା। ଆଁ? ତମେ କେନ୍ତା କରି ମୋର ଡାକ୍ ନି ଶୁନଲ? ଯାଇଥିଲା ଦୁଇ ଚାର ପାହା ବାଲି। ହଁ। ବାବୁରେ। ହଁ, ହଁ। ହଏ, ହଏ। ନିଜର ମୁନୁଷକେ ଯଦି ମାଝି ଗୁଟେ କହେବା, ହଏ, ହଏ। "ଆରେ ମୁନୁଷ! ଓ, ତୁଇ କେନ ଅଛୁ ଯେ ଆ" ବୋଲେ ଶୁନବା? ନାଇଁ ଆ ବାବୁ। ଯେ ମୁଇଁ ହେନ୍ତି କରି ନାଇଁ ଡାକୁ ତାଙ୍କୁ, ମୁଁ କେଡ଼େ ଲିଭି ହେଇକରି ମୁଇଁ କାନ୍ଦି କାନ୍ଦି ଡାକିଥିଲି ଜାନିଛ? କେତେବେଳେ ନାଇଁ ଥାଇ। ବାବୁ, ହେଟା ଚୁରେଇ ନି ନଉଥାଇ ପିଲା, ମାଇ ଘରେ ଉଧରିଆ ପଲଉଥିଲେ ହେଟା। ନାଇଁ, କଥା ମାନେ ଏନ୍ତା ନାଇଁ କହବା ଗୋ। ହଁ, ହଁ। ପଚରେ ଦେଖ। ନାଇଁ, ନାଇଁ, ନାଇଁ ପାରେ। କହ, ଇ କଥା ଛୁଆଁଲା ପଛେ ଆମର ନାଇଁ ଚଳି, ଆମର ଘରକେ ଆସିକରି ଜାନିଛ କି ନି? ନା, ନା, ଝୁମରା ଲାଗଲା ନା, ଶୋଇଯିମୁ। ଆମେ ନି ଜାନି ବଲ। ହଁ। ନାଇଁ ଜାନବାର। ଗେମେ ଲାଗନୁ ବଲ। ହେଟା ମନେ ନାଇଁ ଚଲି ଗୋ। ଜାନିଛ ବଲେ କହ, ନା ହେଲେ ସିଧା ପଳ। ନାଇଁ ହେଇପାରେ। ହଁ। ନାଇଁ ଜାନବାର। ସତେ କେନ୍ତା ହେବା? କହବାରଟା ଅଛି ବେଲେ କହ। ବାବରେ, ଆର୍ ଶୁଣ ଶୁଣ ସେଦିନର କଥା, ମାଇ ମୋର ରସଲତା, ରସଲତା ଗୋ, ରସଲତା ଆମର ଗଜା କୁତା। ଆଗୋ, ତୁମର ବହୁର ଚୁମକ ମୋର ଲୁହାକେ ଘିଚୁଛେ। ବାବୁରେ, ଆର୍ ଶୁଣ ଶୁଣ ସେଦିନର କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ଶୁଣ ଶୁଣ ସେଦିନର କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣ ଶୁଣ ସେଦିନର କଥା, ମାଇ ଗୋ ରସଲତା ଗୋ ରସଲତା, ମୋର ଭାନୁ ଦୁହିତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ବାବରେ, ସେଇ ପଞ୍ଚବଟୀ ବନରେ କାଣା ଘଟଣା ଘଟିଥିଲା? ଆର୍ ପଞ୍ଚବଟୀ ବନ ଜାନ, ହେଲ ତମେ ତିନି ବନ ଗୋ, ହେଲ ତମେ ତିନି ବନ ରେ, ହେଲ ତମେ, ହେଲ ତମେ ତିନି ବନ। ପଞ୍ଚବଟୀ ବନ ଜାନ, ହେଲ ତମେ ତିନି ବନ ଗୋ, ହେଲ ତମେ ତିନି ବନ। ସତ ରଜ ତମ ତିନି ସୀତା, ସତ ରଜ ତମ ତିନି ସୀତା। ଝୁମରା ଲାଗୁଛେ ଗାଁ ଗୋ ପିଲା? ହଁ। ବାବରେ, ସଖା, କାଣା ହେଇଥିଲା ଜାଣିଛ କାଁ? ସେଇ ପଞ୍ଚବଟୀ ବନରେ ସୀତା ଦେବୀ ତିନିଟା ରୂପ ଧାରଣ କରିଥିଲେ। ଶୁନ ତ, ଯଦି ବି ତିନିଟା ମାନେ କରିଥିଲେ, ହଁ, ହଁ। କେନ୍ତା କେନ୍ତା ରୂପ କରିଥିଲେ କହିଦେ। କେନ୍ତା କେନ୍ତା ରୂପ କରିଥିଲେ? ଗୁଟେ ହଉଛେ ସତ୍ୟ ସୀତା, ଗୁଟେ ହଉଛେ ରଜ ସୀତା, ଆର୍ ଗୁଟେ ହଉଛେ ତମଗୁଣୀ ସୀତା। ହଁ, ହଁ। ସେ ସୀତା ମାନେ କେନ୍ କେନ୍ ଜାଗାରେ ଥିଲେ? ହଁ, କହ ଏଟା। ଯେ ନା ବୋ, ତୁଇ ମୋର୍ ସଖା କି ତାକର୍ ସଖା ବୋଲୁଛେ? ଆଁ? ହଁ। ହଁ। ସତେ କାଁ? ଆର୍ ମୋର୍ ନୁ ଯେନ୍ ଭେଜରା ଚଟନି ଯେନ୍ ଖାଉଛୁ? ସତେ କାଁ? ବାବରେ, ଆଗୋ ପଞ୍ଚବଟୀ ବନ ଜାନ, ହେଲା ତମେ ତିନି ବନ ଗୋ, ହେଲା ତମେ ତିନି ବନ। ସତ ରଜ ତମ ତିନି ସୀତା, ମାଇ ଗୋ ରସଲତା ରେ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ, ଶୁଣୁଥ ସେ ତ୍ରେତା ଯୁଗର କଥା। ବାବରେ। ହେଲେ ସେଇ ସତ୍ୟ ସୀତା, ସେଇ ରଜ ସୀତା, ଆଉ ସେ ତମଗୁଣୀ ସୀତା, ତାଙ୍କର ମଧ୍ୟରୁ କେନ୍ ସୀତାକେ ରାବଣ ଚୁରେଇଥିଲା, ଆଉ କେନ୍ ସୀତା ଡାକିଥିଲେ ରାମଚନ୍ଦ୍ର ଭଗବାନକେ, ଇ କଥା ରହେଲା। ବାବରେ, ସେଇ ସତ୍ୟ ସୀତା କେନେ ରହିଲେ ଜାନିଛ କାଁ? ସତ୍ୟ ସୀତା ଯାଇକରି ଅଗ୍ନିକୁଣ୍ଡରେ ରହିଲେ, ରଜ ସୀତା ମୋର ଅଙ୍ଗରେ ରହିଲେ, ରାମଚନ୍ଦ୍ରଙ୍କର ଅଙ୍ଗରେ ରହିଲେ। ହଁ, ହଁ। ରାମଚନ୍ଦ୍ରଙ୍କର ଅଙ୍ଗରେ ରଜ ସୀତା ରହିଲେ। ଯେ ବାବୁ ଗୋ। ହଁ, ହଁ। କଳାର ସମ୍ମାନ କରି ଆସି କିଛି ଟଙ୍କା ପ୍ରଦାନ କରିଛନ୍। ହୟ, ହୟ। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କୁମାର। ହରି ବୋଲ। ଭଗବାନ ତାଙ୍କୁ ଧନ ଧନ ଗୋପଲକ୍ଷ୍ମୀରେ ପରିପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ କୁମାର। ହରି ବୋଲ। ବାବରେ। ହରି ହରି ବୋଲ। କହ, କହ। ବାବରେ, ସେଇ ରଜ ସୀତା ରାମଚନ୍ଦ୍ରଙ୍କର ଅଙ୍ଗରେ ରହିଲେ, ଆରୁ ସେ କୁଟୀରରେ ଥିଲା କେନ୍ ସୀତା? ବାବରେ, ଆର୍ ଶୁଣ ଶୁଣ ସେ ଦିନର କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ବାବୁରେ, ସଖା, ଆର୍ ତମ ଗୁଣୀ ସୀତା ତମେ ଡାକିଥିଲ କ୍ରୋଧ ମନେ ଗୋ, ତେଣୁ ନ ଶୁଣିଲି କର୍ଣ୍ଣେ। ବାବୁରେ, ଆର୍ ସତ୍ୟ ସୀତା ଅଗ୍ନିରେ, ରଜ ସୀତା ମୋର୍ ଜଙ୍ଘରେ ଗୋ, ରଜ ସୀତା ମୋର୍ ଅଙ୍ଗରେ। କାଁ ହେଲା? ହଁ। କାଁ ହଉଛ? ଯଦି ବି ତୋର ଜମାଇ ନିକା ତୁଇ ରଖୁଛୁ, ହଁ। ହଁ, ହଁ। ସତେ କାଁ? ବାବୁରେ, ଆର୍ ସତ୍ୟ ସୀତା ଅଗ୍ନିରେ, ରଜ ସୀତା ମୋର୍ ଅଙ୍ଗରେ ଗୋ, ରଜ ସୀତା ମୋ ଅଙ୍ଗରେ ଗୋ, ରଜ ସୀତା ମୋ ଅଙ୍ଗରେ। କୁଟୀରରେ ତମ ରୂପୀ ସୀତା, କୁଟୀରରେ ତମ ଗୁଣୀ ସୀତା, ମାଇ ଗୋ ରସଲତା ଗୋ, ରସଲତା ଗୋ, ରସଲତା। କାଣା? ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ, ଶୁଣୁଥ ସେ ତ୍ରେତା ଯୁଗର କଥା। ବାବୁ, ସେଇ କୁଟୀରରେ କେନ୍ ସୀତା ଥିଲା? ସେଇ ତମ ରୂପୀ ସୀତା। ଆର୍ ସେ ସୀତା ହଉଛ ତମେ। ସେଇ ତମ ରୂପୀ ସୀତା କାଣା କରିଥିଲା ଜାଣିଛ କାଁ? କ୍ରୋଧ, ଅହଙ୍କାର, ଗର୍ବ ଅହଙ୍କାରରେ ଡାକିଥିଲା ରାମଚନ୍ଦ୍ର ଭଗବାନକୁ। ହଁ, ହଁ। ନାଇଁ କାଁ? ଯଦି ନିଜର ମନୁଷକେ ଆଗ ଆସ ତ ବେଲେ ଗୁଟେ କେନ୍ତା ସମ୍ମାନଟେ ମିଲୁଛେ। ଆର୍ ନାରେ, ଗାଡ଼େ ଶୁଆ ଇଆଡ଼େ ଆ ବେଲେ କେନ୍ତା ଲାଗୁଛେ ବାବୁ? ନାଇଁ ଚିହ୍ନବାର୍। ଆର୍ ତମ ଗୁଣୀ ସୀତା ତମେ ଡାକିଥିଲ କ୍ରୋଧ ମନେ ଗୋ, ଡାକିଥିଲ କ୍ରୋଧ ମନେ। ତମ ଗୁଣୀ ସୀତା ତମେ ଡାକିଥିଲ କ୍ରୋଧ ମନେ ଗୋ, ତେଣୁ ନ ଶୁଣିଲି କର୍ଣ୍ଣେ ଗୋ, ତେଣୁ ନ ଶୁଣିଲି କର୍ଣ୍ଣେ। ବାବୁରେ, ହେଥିଲାଗି କଥାରେ ଅଛେ, ଭକ୍ତିର ପ୍ରୀତି ନାହିଁ ଯାର, ସେ କେହ୍ନେ ପାଇବ ପୟର। ଆଗୋ, ଦିନେ ଗର୍ବ ଅହଙ୍କାର କଲେ ଯେ ଶିବ ଏବଂ ବ୍ରହ୍ମା ଆମର ପାଦ ପଦ୍ମ ଧୋଇ ନାଇଁ ପାରିଥିଲେ। ଶିବ ଏବଂ ବ୍ରହ୍ମା ଆମର ପାଦ ପଦ୍ମ ଧୋଇ ନାଇଁ ପାରିଥିଲେ। ହେଲେ ଭକ୍ତି କରିଥିଲେ ବୋଲିକରି ଛାର୍ ଗୁଟେ କେଉଟଟେ। ହଁ। ଛାର ଗୁଟେ କେଉଟଟେ ମତେ ମୋର ପାଦ ପଦ୍ମକୁ ଗୁଟେ କେଉଟଟେ ଧୋଇଥିଲେ। ବୁଝିଲ କି ନି? ହେଥିରେ କଥାରେ ଅଛି। ଆର୍ ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ମାଇ, ସେ ଡାକ କି ମୁଁ ଶୁଣନ୍ତି। ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ମାଇ, ସେ ଡାକ କି ମୁଁ ଶୁଣନ୍ତି। ଗୀତେ କହେ ବଜରଙ୍ଗୀର ବେଟା, ଗୀତେ କହେ ବଜରଙ୍ଗୀର ବେଟା, ମାଇ ଗୋ ରସଲତା ଗୋ, ରସଲତା ଗୋ, ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ବାବୁରେ, ହେଲା ବେଲା କବାଟ ଟିକେ ଖୁଲ ବଲ। ମାମୁଁ ଗୋ। ମାମୁଁ ଗୋ, କଳାର ସମ୍ମାନ କରି ଆସିଛନ୍। ସେ ଆମର ଗୋଟିଏ ଭାଉଜ ବି ଆସିଥିଲେ, ଆଉ ଏବଂ ତାଙ୍କର ସହିତ ଜଣେ ଆସିଛନ୍। ସେ ଆମ ଲିପି ବାଗ ଏବଂ ଦେବ ବାଗ, ତାଙ୍କର ସପରିବାର ଯେତ୍କି ବି ଶିଶୁପୁତ୍ର ଶିଶୁପୁତ୍ରୀ ମାନେ ଅଛନ୍, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କୁମାର। ହରି ବୋଲ। ସେଇ ମା ଠାକୁରାଣୀ ଆଦି ଶକ୍ତି, ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ, ତାଙ୍କର କଣ୍ଠରେ ବିଦ୍ୟା ପ୍ରଦାନ କରନ୍ତୁ ବୋଲ ଆନନ୍ଦେ କୁମାର। ହରି ବୋଲ। ତାଙ୍କର ଦୁଃଖ ନେଇକରି ଭଗବାନ ସୁଖ ପ୍ରାପ୍ତି କରନ୍ତୁ ବୋଲ ଆନନ୍ଦେ କୁମାର। ହରି ବୋଲ। କହ, କହ। ବାବୁରେ, ସେଇ ତମଗୁଣୀ ସୀତା କ୍ରୋଧ ଅହଙ୍କାରେ ଡାକିଥିଲେ ବୋଲିକରି ରାମଚନ୍ଦ୍ର ଭଗବାନ ତାଙ୍କର ଡାକ ନାଇଁ ଶୁଣିଥିଲେ। କେନ୍ତା କେଁ? ହେଲା ବେଲା ଖୁଲା ଦିଅ। ଏ ନନୀ, ଖୁଲ କବାଟ ବୋଲଛନ୍। କବାଟ ଖୁଲ ବୋଲଛନ୍, କେନ୍ତା କରମା ଲୋ? ନାଇଁ ହେଇପାରେ ନ ଗୋ ବାବୁ। କାଁ ହେଲା ଯେ ନାଇଁ ହେଇପାରେ ଗୋ? ଆମକୁ ଝୁମନା ଲାଗଲାନ, ଆମେ ଶୁଇ ଯିମୁ। ଶୁଇମା ବୋଲେ ଚାଲ ସିନେ। ଯ, ତମେ ତମର ଘରେ ଶୁଇବ ଯ। ଆମର ଘରେ ଜାଗା ନାଇଁ ନ। ନାଇଁ ନ। ଏ ପିଲା, ଇଟା କାଏଁଥିର୍ ଲାଗି ଡରୁଛନ୍ ଜାନିଛୁ କାଁ? ଆ ତୋତେ କହିଦେମି ଆ। କାଏଁଥିର୍ ଲାଗି ଡରୁଛନ୍ ଜାନିଛୁ? ଭାଏଲ୍ ମୋର୍ ମାମୁଁ ଆସିଯିବେ ଠିକ୍ ସମିଆନେ। ହଁ, ହଁ। ଆଗୋ ତ୍ରେତା ଯୁଗେ ମୋର ଭାରି ଜାତି ଥିଲୁ, ଇ ଦ୍ୱାପରରେ ହେଇଛୁ ମାଇ। ବାବୁରେ ଉଲ୍ଟୁ, ଆଗୋ ତ୍ରେତା ଯୁଗେ ମୋର ମହାଜିତି ଥିଲୁ, ଦ୍ୱାପରରେ ହେଲୁ ମାଇ। ସେ ତ ଆମକୁ ତୁମର ମନେ ନାଇଁ। ବାବୁ ସଖା, ତ୍ରେତା ଯୁଗେ ମୋର ମାହେଜି ହେଇକରି ଥିଲେ। ହଁ, ହଁ। ଆଗୋ ତ୍ରେତା ଯୁଗେ ମୋର ଭାରି ଜାତି ଥିଲୁ, ଦ୍ୱାପରରେ ହେଲୁ ମାଇ। ବାବୁରେ ମଦନ, ହେ, ଏଇ ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି କହୁଅଛୁ ନାଇଁ ନାଇଁ। ହେ ମୋର ଚନ୍ଦ୍ରସେନା ମାମୁଁ ଜାନି ଯିବା ବୋଲି କହୁଅଛୁ ନାଇଁ ନାଇଁ। ମା ବୁଠି ଦେଖ ତ କେଡ଼େ ମଳ ମଳ ହଉଛନ୍ ଆମର ଘରକେ ଆଜି। ଆଗୋ। ହଁ। କେନ୍ଟା? ହେ ମୋର ଚନ୍ଦ୍ରସେନା ମାମୁଁ ଜାନି ଯିବା ବୋଲି କହୁଅଛୁ ନାଇଁ ନାଇଁ। ବାବୁରେ, ଆଗୋ ତୋର ଧୋବ ଶାଢ଼ୀରେ ଲାଲ ବ୍ଲାଉଜ ବାରି ହଉଛେ। ଏଛେନ୍ ଆମେ ବି ପ୍ରଶ୍ନଟେ କର୍ମା ମାଇ ଘରକେ। ଭଞ୍ଜାକେ ନାଇଁ ଚିହ୍ନୁଛନ୍ ନାଇଁ କେଁ? ଆଗୋ ତୋର ଧୋବ ଶାଢ଼ୀନେ ଲାଲ ବ୍ଲାଉଜ ବାରି ହଉଛେ ଗୋ ମାଇ, ବାରି ହଉଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କେ ଗଢ଼ିଛେ? ରହ ତ, ଗୁଟେ କଥା କହ ପିଲା। କାଁ ହେଲା ଯେ? ଆମେ ସୁନ୍ଦରୀ ହେନୁ ଯେ କାହାର କାଣା କାଣା କ୍ଷତି କରୁଛୁ କାଁ? କ୍ଷତି ଆମର ହଉଛେ। କାଣା ତମର କ୍ଷତି? ଆମର କ୍ଷତି ହଉଛେ। ନାଇଁ, ନାଇଁ, କାଣା କ୍ଷତି ହଉଛେ କହ। ଆମର କ୍ଷତି ହଉଛେ। କାଣା ହଉଛେ ସେଟା? କାଣା ହଉଛେ କହିଦେ ରେ ପିଲା। କାଣା ଯାଉଛେ ବୋଲୁଛ? ନଦଲଲିଆ ଭାସି ଗଲା ନ ଗୋ, ଆର୍ କାଣା ଯାଉଛେ ବୋଲୁଛ ଯେ? ଯେ କହ ତ। ଆଗୋ ହେତର ଡେବରି ନାକର ବାବି ଫୁଲି ଚମକି ଯାଉଛେ। ଆଗୋ ତୋର ଡେବରି ନାକର ବାବି ଫୁଲି ଚମକି ଯାଉଛେ ଗୋ ମାଇ, ଓଏ ଦିଶୁଛେ। ହଏ। ଆରେ ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ଏ ତୋର ଗୁରା ଗାଲେ କଲା ଯାଇ ବାରି ଯାଉଛେ। ବାବୁ, ଯିମା। ଆଗୋ ତୋର ଧୋବ ଶାଢ଼ୀନେ ଲାଲ ବ୍ଲାଉଜ ବାରି ହଉଛେ। ତୋର ଧୋବ ଶାଢ଼ୀନେ ଲାଲ ବ୍ଲାଉଜ ବାରି ହଉଛେ ଗୋ ମାଇ, ବାରି ହଉଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ଏ ତୋର ଗୁରା ଗାଲେ କଲା ଯାଇ ଚମକି ଯାଉଛେ। ଏ ତୋର ଗୁରା ଗାଲର କଲା ଯାଇ ଚମକି ଯାଉଛେ ଗୋ ମାଇ, ଓଏ ଦିଶୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ସଖା, ଆରେ ତୁମେ ବି ଗଲ ଯମୁନା ଗୋ, ମୁଇଁ ବି ଗଲି ଯମୁନା। ଆରେ ତୁମେ ବି ଗଲ ଯମୁନା ଗୋ, ମୁଇଁ ବି ଗଲି ଯମୁନା। ଆରେ ତୁମର ଆମର ଭାବ ଦେଖି ଧନରେ ବିହା କରିଦେଲେ ବ୍ରହ୍ମା। ଆଗୋ, କାଣା ହେଇଥିଲେ ଜାନିଛ କାଁ? ବାବୁରେ, ଯେତେବେଲେ ସେଇ ଯମୁନା କୂଳରେ ମାଇମାନେ ବାଲି ଘର ଖେଲୁଥିଲେ, ତାଙ୍କର ଘରକେ ମୁଇଁ ଭାଙ୍ଗି ଦିଏଁ, ଯେତେ ବି କାଚି କୁଡ଼ି ବନେଇଥିଲେ, ସବୁକେ ମୁଇଁ ଫଟେଇ ଦିଏଁ। ସେଇ ଜିନିଷକେ ଗୁଟେ ଚିନ୍ତା କଲେ ବ୍ରହ୍ମା। କାଣା ଗୋ? ଆର୍ ନାରଦକେ ଡାକିକରି ଇମାନକୁ ବିହା କରି ଦଉଁ। ନାହେଲେ ଇମାନେ କେତେବେଲେ ସୁଖୀରେ ନାଇଁ ରହି ପାରନ୍। ହଁ ଗୋ। ଆରେ ତୁମେ ବି ଗଲ ଯମୁନା ଗୋ, ମୁଇଁ ବି ଗଲି ଯମୁନା। ବାବା। ଆଗୋ ତୁମର ଆମର ଭାବ ଦେଖି ଧନରେ ବିହା କରିଦେଲେ ବ୍ରହ୍ମା। ହେଲେ ମାଇ ଗୋ। କାଣା ଗୋ? ସେ କଥା ଟିକେ ମତେ ବଡ଼େ ମନେ ପଡୁଛେ। ବେଶୀ ଗୁଲଗୁଲା ନାଇଁ ହନ। ଭଲ ମାନି ଯିବେ ବୋଲିକରି ବେଶୀ ଭୁର୍ତା ଭୁର୍ତି ନାଇଁ କର, କାଣା କହୁଛ ଯେ କହ। କେନ୍ କଥା? ଆଗୋ ସେ ମଧୁସଜାର କଥା ମତେ ମନେ ପଡୁଛେ। ଏ ସେ ମଧୁସଜାର କଥା ମତେ ମନେ ପଡୁଛେ ଗୋ ରାନୀ, ମନେ ପଡୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ତୋର ଡେବରି ନାକର ବବି ପୁଲି ଚମକି ଯାଉଛେ। ଏ ତୋର ଗୁରା ଗାଲର କଳା ଯାଇ ଚମକି ଯାଉଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ବାବରେ, ସେଇ ରାଧାକୃଷ୍ଣଙ୍କର ବିବାହ ଚରିତ୍ର ଟିକେ ଯଦି ବୁଝେଇ କରି କହିଦେବ, ଆମକେ ବି ବିଶ୍ୱାସ ଲାଗବା ପ୍ରକୃତରେ ଏଇଟା ଆମର ମାଇ ବୋଲିକରି। ହଁ ଗୋ। ବାବୁ, ସଖା, ଯେତେବେଲେ ରାଧାକୃଷ୍ଣ ବିବାହ ହେଇଥିଲେ, କେନ୍ ମଡୁଆରେ ବିବାହ ହେଇଥିଲେ, କେନ୍ ଚାଉଲେ ବନ୍ଧାପନା ହେଇଥିଲା, ହଁ ଗୋ। ହାତ ଗଣ୍ଠି କିଏ ପକେଇଥିଲା, ହାତ ଗଣ୍ଠି କିଏ ଫିଟେଇଥିଲା, ଶଲା ବିଧା କିଏ ମାରିଥିଲା, ହଁ। ମଉଳା ଭାର କିଏ ଆଣିଥିଲା, ବର ପକ୍ଷରୁ କେତେ ଜଣ ଥିଲେ ଏବଂ କନ୍ୟା ପକ୍ଷରୁ କେତେ ଜଣ ଥିଲେ? ହଁ ଗୋ। ବାବୁରେ, ଆମର୍ ବରାତି ବାଲେକୁ ଭୁଜି ଖାଇବାକେ କାଣା ଦେଇଥିଲ? କେନ୍ ବାଦ୍ୟ ବାଜିଥିଲା ବିବାହରେ? ଆର୍ ବସ୍ତା ଅଧେ ଲଦ ନାଇଁ କି? ଆମର୍ ନେ ହେନ୍ତା। ହେତିଲେ ତ ଖୁଲି ଦିଅ ବୋଲୁଛୁଁ। ନାଇଁ ହେଇପାରେ। ବେଲେ ଏଟା କହ। ଯେ ଗୁଟେ କଥା ଶୁନ ତ ଗୋ ପିଲା। ହଁ। ଆମର୍ ଇ ଗାଁ ଘରେ ନାଇଁ ନ, ତମକୁ ଯଦି ଘରକେ ନେମୁ ବୋଲେ ଲୁକେ ମାକେ କାଁ ବୋଲବେ ମା ଗୋ? ତାର୍ ମନସ ନାଇଁ ନ, ଆର୍ କେନ୍ କେନ୍ ପିଲାମାନଙ୍କୁ ଘରକେ ଢୁକଉଛନ୍ ବୋଲବେ। କିଛି ନି କହ, ଶୁନ୍ ନେ ପହଲା। ବୋଲେ କଥା କହିଲେ ଫିରି ଆମେ ବସୁ ଆର୍ ଉଠସୁଁ ଖାଲି। ସତେ ଫିରି ଯିବ? ହଁ, ହଁ। କହିଦେମୁ ଯେ ତାହେଲେ ନାଇଁ କାଁ? କହ। ଏ ନନୀ, କହେମା ତାହେଲେ ନାଇଁ କାଁ? ଆର୍ ଝଲମଲ ଛଲିଆ ଚୁଲ, ଦିଶା ଝଲମଲ ଗୋ ନାଗର, ନାଗର ମୋରେ ନାଗର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ନାଇଁ, ନାଇଁ, ତମରଟା ଶ୍ରୀମୁଖ ଆର୍ ଆମରଟା। ସତେ ଗୋ ପିଲା, ଆର୍ ଝଲମଲ ଛଲିଆ ଚୁଲ ଦିଶା ଝଲମଲ ଗୋ ନାଗର, ନାଗର ମୋର ନାଗର। ଆର୍ ଝଲମଲ ଛଲିଆ ଚୁଲ ଦିଶା ଝଲମଲ ଗୋ ନାଗର, ନାଗର ମୋର ନାଗର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଘର। ଏ ନନୀ, ତାପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ବାବୁ ଗୋ, ଆହା। ତମେ ଯେନ୍ କହୁଛ ଆମେ କେନେ ଭେଟ୍ ପଡଲା? ହାୟ ହାୟ। କେନ୍ତା କରି ସବୁ ଜିନିଷ ହେଇଛେ ବୋଲୁଛ ଯେନ୍ କହି ଦଉଛେ। ହାୟ ହାୟ। ସତେ କାଏଁ? ଆର୍ ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଗୋ ଯମୁନାକେ କେ ଗଲୁ ଖେଲି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି, ମୋର୍ ଗେହ୍ଲା ଛୁଆ ଗଲୁ ସର୍ବବାଲି। ହେଲେ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ, ନାଗ ଡମର, ନାଗ ଡମର, ନାଗ। ଆର୍ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ, ନାଗର, ନାଗ ଡମର, ନାଗର। ମୋର୍ ବାପ ଧନରେ ଶ୍ୟାମ ଘନ ଗୋ, ମୋର୍ ପୁଠି ପିଲା ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ଖେରୁ ମୂଷା ଗୋ, ମୋର୍ ପୁଠି ପିଲା ଗୋ, ତୁମେ ଫିରି ଯାଅ ମୁରଲୀ ଧର। ବାବୁ ଗୋ। ହଁ, ହଁ। ତାପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? କହମି ତ। କହ, କହ। ଯେତେବେଲେ ତମେ କୁଞ୍ଜ ବନରୁ ଢଳି ଢଳି ଆସଲ, କେନ୍ତା କଲ ଜାନିଛ? କେନ୍ତା? ଆମର ଧୂଲି ଘର ଭାଙ୍ଗି ଦେଲ। ଆମର ଧୂଲି ଘର ଭାଙ୍ଗି ଦେଲ। ପିଲା ଗୋ, ବାନ୍ଧିଲୁ ହସ୍ତକେ ତୋର। ଆର୍ ତହୁଁ ନାରଦ ଆସିଲେ, ବାବୁ ଗୋ, କଳିକୁ ମେଣ୍ଟାଇ ଦେଲେ। ଆର୍ ବିଭା କରେ ଟଗର ମଗର ନାଗର, ନାଗର, ନାଗର। ଆର୍ ବିଭା କରେ ଟଗର ମଗର ନାଗର, ନାଗର, ନାଗର। ଏ ମୋର୍ ବାପ ଧନରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଧର। ବାବୁ ଗୋ, ହଁ ଗୋ। ଯେତେବେଲେ ଆମକୁ ବିବାହ କଲେ, ହଁ, ସେଟା କେନ୍ ବେଦୀ, କେନ୍ ଆଡ଼େ ମୁହଁ କରିଥିଲା, କେନ୍ ଚାଉଳରେ ବନ୍ଦାପନା କରିଥିଲେ? ହଏ ଗୋ। ଇଟା ତ କହ, କହ। କହିଦଉଛେ, ଆର୍ ଅନ୍ତର ବେଦୀ ଉପରେ ବାବୁ ଗୋ, ତମର ଆମର ବିବାହ କଲେ। ଆର୍ ବିବାହ ହେବାର ସମୟେ ମୋର୍ ଗେହ୍ଲା ବସିଲା ପୂର୍ବ ମୁଖରେ। ଆର୍ ବନ୍ଦାଗିରେ ଧୂଲିର ଟାବୁଲ ଗୋ ନାଗର, ନାଗର ମୋର ନାଗର। ଆର୍ ବନ୍ଦାଗିରେ ଧୂଲିର ଟାବୁଲ ଗୋ ନାଗର, ନାଗର ମୋର ନାଗର। ଏ ମୋର୍ ବାପ ଧନ, ଏ ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ଜନ ମୁରଲୀ ଧର। ବାବୁ ଗୋ। ହଁ, ହଁ। ତାପରେ ଖାଇବାରଟା କାଣା ହେଇଥିଲା ବୋଲିଛ? କାଣା ହେଇଥିଲା? କାଣା ହେଇଥିଲା? ଆଗୋ। ମଟନ ଦିଆ ହେଇଥିଲା ଗୋ। ମଟନ? ହୁଁ। ହଏ, ହଏ। ହଁ ଗୋ ମାମୁଁ। ପାଞ୍ଚ ପଟ କାଟିଥିଲି ଏଡ଼କି ଏଡ଼କିଟା। ନି ହେଇଥିଲା, ମିଛ କହୁଛ। ମିଛ କହୁଛ। କାଣା ଖାଇଥିଲେ କହ? କାଣା ଖାଇଥିଲେ କହେମା? କହିଦେମା ତ। ଆର୍ ଦହି ଦୁଗ୍ଧ ଛେନା ପନା। ବାବୁ ଗୋ, ହେଇଥିଲା ଭୁଜି ଖାନା। ଆର୍ ହରିବଂଶ ଦେଖ ଯାଇ, ମୋର୍ ସୁନା ଦେଖାବଛେ ନୁନର କାନ୍ଥା। ଆର୍ ସଲା ପିଠା ମାଇଲେ ସୁପର ନାଗର, ନାଗର, ମୋର୍ ନାଗର। ଆର୍ ବଟୁ ଗାଡ଼ିଲେ ମହୁରା ପାର ନାଗର, ନାଗର, ମୋର୍ ନାଗର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଧର। ବାବୁ ଗୋ। ହଁ, ହଁ। ନା ଗୋ ପିଲା। ଆଏ ଗୋ। ସେ ବାଜନା ଯେନ୍ ବାଜିଥିଲା ସେଟା କହୁଛ ତ? ଆଏ ଗୋ। ସତେ କାଏଁ? ହଁ, ହଁ। ଆଁ? କିଏ ବଜେଇଥିଲା? ହେନ୍ତା କାଏଁ? ମଦନ, ମଦନ। ଜବାବ କର ଯେ, ଇ କଥା କହିଦେଲେ ଫିରି ଯିମୁ ବୋଲି କରି। କିଏ କହୁଛି? ତମେ କହି ସାର ତାଲି। ତାପରେ ବର ଯାତ୍ରୀ ତାକର ଆଡୁ କେତେ ଜଣ ଆଇଥିଲେ ଆମର ଘରକେ, ଆମର ଆଡୁ କେତେ ଜଣ ତାକେ ନେଇ ଛାଡ଼ିଥିଲି। କହିମୁ ତ, ଆର୍ ଅଷ୍ଟ ସଖା ବର ଯାତ୍ରୀ, ବାବୁ ଅଷ୍ଟ ସଖୀ କନ୍ୟା ଯାତ୍ରୀ। ଆର୍ ଅଷ୍ଟ ସଖା ବର ଯାତ୍ରୀ। ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ଆର୍ ବାଜିଥିଲା ବୀଣା ବାଦ୍ୟ ଯନ୍ତ୍ର ନାଗର, ନାଗର ମୋର ନାଗର। ଆର୍ ବାଜିଥିଲା ବୀଣା ବାଦ୍ୟ ଯନ୍ତ୍ର ନାଗର, ନାଗର ମୋର ନାଗର। ଆର୍ ତିନ ଜୋଡ଼େ କର ମୋର ନାଗର, ନାଗର ମୋର ନାଗର। ଆର୍ ହରିବଂଶ ଅଛି ଉତ୍ତର ମୋର ନାଗର, ନାଗର ମୋର ନାଗର। ଏ ମୋର ଖେଳୁ ପିଲାରେ, ମୋର ବୁଠି ପିଲାରେ, ତୁମେ ଜାନି ଜାନି କେତେ ତ ପଚାର। ବାବୁ, ଆମକେ ଖେଡୁ ବୋଲୁଛନ୍। ଆସ ତ ଗାଛି ପାତିବି ହେମା। ଆସ, ଆସ। ମୁନିଷ ପିଲା। ଆସ, ଆସ। ଛି। ହଁ। ଆଗ। ସେଟ୍ ଅପ୍ ବୋଲ। କାଣା? ସବୁ ତ କହେଲେ। ହଁ। ଆଉ ଗୁଟେ କଥା କିଏ କହେବା? ଡାଇରେକ୍ଟ ସାଙ୍ଗେ ସାଙ୍ଗେ କରିଦଉଛ। କେନ୍ଟା ହୋ? ଆର୍ ମଧୁସୂଦନ କେ ଯାଇଥିଲା? ନା କହୁଥିବ। ଏନ୍ତା ନାଇଁ ସେ। ଆର୍ ହରିବଂଶେ ଅଛି ଆଗୁ ଉତ୍ତର ନାଗର, ନାଗର ମୋର ନାଗର। ଏ ମୋର ବାପ ଧନରେ, ମୋର ଶ୍ୟାମ ଘନ ଗୋ, ତୋ ବିଜନ ମୁରାରୀ ଧର। ଏ ମୋର ବାପ ଧନରେ, ମୋର ପରଦୁସିଆ ଗୋ, ଜାନି ଜାନି କେତେ ତ ପଚାର। ତୁଇ ସବୁ ଘରକେ ଯିବୁ। ହଁ। ଇ ଘରକେ ନାଇଁ ଯିବୁ। କାଁ କରି ପିଲା? ଇ ଘର ପଲସ୍ତରା ନାଇଁ କରବାର ତାଲି। ସତେ ଗା? ନାଇଁ, ନାଇଁ, ମୋର ବହୁତ ଏକଲା ଦେଖିକି ତମେ ଆଇବ ନାଇଁ କେଁ? ଡରାମି ବୋଲସ କେଁ? ନନି ଲୋ। ସତେ କେଁ? ବଡ଼ା ଉତ୍ପାତ ମରି ଯାଉଛନ୍ ନାଇଁ କାଁ? ଏ ପିଲାମାନେ। ଯେତେ ମନା କଲେ ବି ନାଇଁ ମାନବାର୍, ଦେଖୁଛ କିଲେ ମନି। ନାଇଁ କାଁ? ମୁଇଁ ଏନ୍ତାଟା ବୋଲିକରି ଭାବିଥିଲେ ଘରକେ ଟୋଟାଲି ନାଇଁ ଢୁକି ଯାଇସି। ନାଇଁ ଢୁକେଇଥିତି ତାକୁ, ଜାନିଛ କି? ହଁ। ଆର୍ ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁପିଲା, ଇ ନନ୍ଦର ବହଲା, ଇ ପରଦୁଷ୍ଟିଆ ପିଲା ଯାହା।